ପିଲା, ଆହା ମୋର ରସିଆ ପିଲା, ଆହା ମୋର ରସିଆ ପିଲା। ହଁ। ଇ ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖାଇ ଦେ। ସତେ ବୋଲୁଥିଲେ। ହଁ, କରୁଛେଁ ଗୁଲଗୁଲା ଦେଖିକିରି ନି ବି ଯା ଟାଇମ୍ ହେଲେ। ମାମୁଁ ଗୋ, ଆହା ମୋର ରସିଆ ପିଲା। ଆଗୋ ଦୂତୀ ବୋଲି କି ପାଇଁ ଡାକିଲ, ଆଗୋ ଦୂତୀ ବୋଲି କି ପାଇଁ ଡାକିଲ ମୋହନ, ଇଟା କାଣା ହେଲା ଗୋ? ଆଗୋ ଡାକ ଶୁଣି ବହି ପଡ଼େ ଝାଲ। ମା ଗୋ, 3000 ଟଙ୍କା ଦେଲେ ବି କୁଷ୍ଠ ମତେ ନାଇଁ ପୁଷେର। ଯେନ୍ ଖରାରେ ଡାକିଛେ ଯେ। ଆଗୋ ଡାକ ଶୁଣି ବହି ପଡ଼େ ଝାଲ। ଆଗୋ ଡାକ ଶୁଣି ବହି ପଡ଼େ ଝାଲ ମୋହନ, ଇଟା କାଣା ହେଲା ଗୋ? ମତେ ମାରିଦେଲ ବା। ଏ ମା, କାଁ ହେଲୁ, କାଁ ହେଲୁ? ଏ ମା, ସକତ କର, ରକତ ଖାଇବୁ। ମା ଗୋ, ଜୀବନ ମରା ଲୁଟେ ଗୋ ଇଟା। ଏ ମା, ପିଟି ନେ, ପିଟି ନେ, ପିଟି ନେ, ପୁତା। ଆର୍ କାଣା ହେଇଥିନି? କାଁ ହେଇଥିଲୁ ପୁତା? ସଲି ଗନି ରେ କାଲ ମୁହାଁ ଥୋତ। ହେ ଫୁଲ ମୋରଟା ପଡଲା କି ତୋରଟା? ଏ ତୋରଟା, ତୋରଟା ଏଇଟା। ମା, ମୋର ଫୁଲ ପଡିଗଲା କେନ୍ତା କରି ଗୋ? ମାମୁଁ ଗୋ, ପିଲାକେ ପଚରାସିନି କା? ଆଗୋ ଦୂତୀ ବୋଲି କି ପାଇଁ ଡାକିଲ? ଏ ଦୂତୀ ବୋଲି କି ପାଇଁ ଡାକିଲ ମୋହନ, ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ଇଟା କାଣା ହେଲା ବା? ମତେ ମାରିଦେଲ ଗୋ। ଇଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ହେ ମାମୁଁ ଗୋ, ଆଗୋ ତୁମେ ରଜା ଘରର ପିଲା ଗୋ, ତୁମର କାଣା ଉନା ହେଲା ବା? ଏ ତୁମେ ରଜା ଘରର ପିଲା ଗୋ, ତୁମର କାଣା ଉନା ହେଲା ବା? ଏବେ କେନ୍ତା ତୁମେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲ ମୋହନ, ଇଟା କାଣା ହେଲା ଗୋ? ମତେ ମାରିଦେଲ ବା। ରେ, ତୁଇ କେନ୍ତା ହଉଛୁ? ତୁଇ ଖାନା ପିନା କରୁଛୁ କି ନାଇଁ? ହାଡ଼େ, ହାଡ଼େ ଉଠା ରେ ଉଠା। ହାଡ଼େ ଦେଖ, ହାଡ଼େ ସମ୍ଭାଲୁ। ମୁଇଁ କେନ୍ତାରେ ଶୁଖି ହାଡ଼େ ସମ୍ଭାଲୁ। ହଁ, ଗୋ, ଆଗୋ ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ଇଟା କାଣା ହେଲା ଗୋ? ମତେ ମାରିଦେଲ ବା। ମାମୁଁ ଗୋ, ଇଟା କିଏ ଚିହ୍ନଲୁ? କାକା ନାଇଁ ବଲୁ? କାକା ବଲବୁ, ଆର୍ ଭେନେଇ ବଲବୁ। ଯେ ମାମୁଁ ଗୋ, ଇ ଆଜ୍ଞା ବି ଗୁଟେ କଳାକାର, ଆଉ କଳାକାରର ସମ୍ମାନ ଆସିକିରି ଆମର ମଞ୍ଚରେ ରଖିଛନ୍ତି। ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଦେବ ବୋଲନ୍ତୁ ଏକବାର। ହରି ବୋଲ। ପାର୍ଟି କରିଛନ୍ତି, ସମସ୍ତଙ୍କୁ କହୁଛେଁ, ସେ ତାଙ୍କର ପାର୍ଟିକି ବି ଆଗ୍ରହ କରି ଗହକିକିରି ଡାକୁନ୍, ବୋଲନ୍ତୁ ଏକବାର। ହରି ବୋଲ। ମା ଗୋ, ମୁଇଁ ପରା 80 ବର୍ଷ ଦେଖ ରେ ନନି, ତୋର ମାମୁର କଥା, ଇ ମାମୁ ବସି ହଏ ଗୋ। ଆଇଁ, ଆଇଁ। ହେ ମାମୁ ଗୋ, କାଥି ଲାଗି କହୁଛେ ଜାନିଛୁ? ଆଗ ପଡ଼ିଅଛେ କା ବିପତି ଗୋ, କହ ଗୋ ମୋର ଶ୍ରୀପତି ବା। ଏ ପଡ଼ିଅଛେ କା ବିପତି ଗୋ, କହ ଗୋ ମୋର ଶ୍ରୀପତି ବା। କାଁ ଲାଗି ହେଉଛ ପାଗଲ, କାଁ ଲାଗି ହେଉଛ ପାଗଲ ମୋହନ, ଏ ମୋର ବାପ ଧନ ଗୋ, ହେ ମୋ ନୀଲମଣି ଗୋ। ରେ କାଲମୁହାଁ। ଓହୋ, ଲାଜେ ହଉଛୁ କାଁ? ଏ ବା କାଁ ହେଲା ଗୋ? ଏ ବାବୁ ଗୋ, କାଁଥି ଲାଗି କହୁଛି ଜାଣିଛୁ? କାଣା ହେଇଛେ ଗୋ? ଏତ୍କି ଦିନ ବେଲେ, ଏତ୍କି ଖରା ତରାରେ ତୁମର କାଣା ଅସୁବିଧା ହେଲା ବୋଲୁଛେ? ହେଇଛେ ସଇନି, ବହୁତ ଅସୁବିଧା। ଦେଖୁଛୁ ନା? କହ, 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 କହ ରେ, କହ ରେ, ତୋର ବୁଆ ଥୁ। ଆମର ଦୁତି 5 କେଜି କହେବୁ, ହେନ୍ତା ଟୁକେ ନେଇ ସେ। ହେତି ଲାଗି ମାମୁଁ କହୁଛେ, କାଥି ଲାଗି କହ କହ ବୋଲୁଛୁ, ମୁଇଁ ଜାନ୍ନି ନ। ଆଗ ତୁମ କାର୍ଯ୍ୟ କରିପାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ହେ ତୁମ କାର୍ଯ୍ୟ କରିପାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବଲେ ପଞ୍ଚାନନ, ଖୁଲି କହ ବଲେ ପଞ୍ଚାନନ ମୋହନ, ଏ ମୋର ବାପ ଧନ ଗୋ, ହେ ମୋ ନୀଲମଣି ଗୋ। ଆଗୋ ଦୁତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାଇଁ କି, ରଙ୍ଗା ଅବତାର ଜଇ ପାଇକି ଗୋ ଆଜ ଯାଏ ଗୋପବାଲି। କାହ ତ ନଇଲେ ରାଧିକାର ତୁଲା ଦୁତିକା ଗୋ ଦୁଇକା। ସେ ତ ଗୋପୀମାନେ ହେଲେ ନାଇଁ ଗୋ ଦୁତିକା। ସୈନୀ। ହଇ, କି କଳାକାର ବାପ ଧନ। ଯେ ଗୁଟେ କଥା କହିଦେମି। କାଁ କଥା ଗୋ? କାଁଥି ଲାଗି ଡାକିଥିନି ଜାଣିଛ? କହ, କହ ଏ। ସୈନୀ ଗୋ, ମୋର୍ କଥା ମାନବ ବୋଲେ କହିଦେମି। ନାଇଁ ମାନିଥିଲେ ଆତିଆ ଗୋ ବା, କେନ୍ ବହୁଟୁରିଆ ବା କାଁ କହତ ଇ ବାଲୁ ଛୁଆ ଛାଡ଼ିକିରି? ନାଇଁ ଗୋ ସୈନୀ, ମୁଇଁ ତମର କଥା ଜାନିଛେ, ମୋର୍ ଧନ ପରେ, ମୋର୍ ସୁନା ପରେ, ମୋର୍ ଗେହ୍ଲେଇ ପରେ, ମୋର୍ ରାନୀ। କାଁ? ହଏ ବୋ, ମୁଇଁ କହେଲା ବେଲେକେ କେନ୍ତା ଧରି ଦେସି। ନାଇଁ, ନାଇଁ, ଧରିଆ ନୁ କହ ତାଲ୍। କହ, କହ ଗୋ ବା। କହିଦେମି। ହେଁ? ସୟନୀ ଗୋ, ମତେ ଆଣି ଦେ ଗୋପରୁ ତୁଲି। ଇଏ ମା। ସୟନୀ। ନାଇଁ ବୋଲିକରି ନାଇଁ କହେବ ଦେଖ। ହଁ ଯେ, କାଁ ଜିନିଷ କାଁ? ମତେ ଆଣି ଦେ ଗୋପରୁ ତୁଲି ଗୋ। ଏ ମା, ମୁଇଁ କାଇଁ ଯାଏସି ରେ? ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଓଏ, ଖା ତୁ। ଶୁନଲୁ? ସେ ଗୋପପୁରକେ ମତେ ତୁଲେଇ କରଛେ। କାଣା ବଏଲା ଯେ, କାଁ ବଏଲା ଯେ? ତୋର ବୁଆ ଥୁତାକେ ପଚରୁଛି, କାଁ ବଏଲା ଯେ କହେମି? ମତେ ଗୋପପୁରକେ ଯା, ମୁଗଫଲି ଗୁଡ଼ା ଦୁଆନ ଦେବୁ ବୋଲୁଛି। ହଏ, ମୁଗଫଲି ଆନି ଦେବୁ ବୋଲୁଛେ। ଆଗୋ ହେନ୍ତା ନି କହେବା। କାଣା ସେ? ସେଇ ଗୋପପୁରର ମୋର୍ ରାଧା ମାଇକେ ଆନି ଦେବ ଯ ବୋଲୁଛେ। ଆନି ଦେବ ବୋଲେ ହେନ୍ତା ତୁଲି ଆନି ଦେବୁ ଯା ବୋଲୁଛେ, ଶୁନୁଛ ଗୋ? ଆଁ? ଆଗୋ ହେନ୍ତା ଦିଶୁଛନ୍, ଗୁଟେ ଫୁଲ୍ ଲେଖେ ଦିଶୁଛନ୍ ବୋଲିକରି କହୁଛେ। ଓହୋ। ସେ ତ ସଜ ଫୁଟା ଭାବର ମଲି ଗୋ। ଏ ମା ଗୋ। ସୈନୀ, ମୋର୍ ଦୁତି ଧନ ଗୋ, ମୋର୍ ଧନ ମାଲି। ତାକେ ମରି ଯିମି ଭାଲି ଭାଲି। ଏ ଭାଇ, ମରିଗଲେ ଭଲ୍ ଲାଗବା ତତେ କାଏଁ? ଏ ବା, ଉଠ, ଉଠ, ଉଠ ବା, ଉଠ ବା, ଉଠ। ବୁହିଛେ ଦେଖୁଛୁ? ମରି ବୋଇଲେ କାଁ କରବୁ? ମରିଟା ଅଛେ ଗୋ ମା, ଶରୀର ଭିତରେ। ମେଥି ଟିକେ ଟିକେ ପିଇବୁ, ଖରା ଦିନ ଟଣ୍ଟ ଶୁଖି ଯାଏସି। ସୈନୀ, ଇଟା ଦେଖୁଛ, ଏନ୍ତା ସୁରି ମାରିଦେଲା, ନନ୍ଦ ଲାଗୁଛେ ମତେ। ମାନେ ସକାଲୁ ବାସି କାଞ୍ଜିକରି ଦି ଖୁଡ଼ି ଖାଇଛୁ ନା ଗୋ ମାମୁ? ତୁଇ ଖାଇଲେ କାଁ କରବୁ? ପିଲାକେ ଥିର୍ ନି ପିଇ ବୋଇଲେ କୁସଲା କୁରେ ପିଇ ବୋଇଲେ। ଓହୋ। କାନ୍ଦେ ଯିବେ ଏନ୍ତା ଲାଗଲାନୁ। ମତେ ଆଣିଦେ ଖାପାରୁ ତୁଲି ଗେ। ମୋର୍ ଧନ ମାଲିକ, ମୋର୍ ଧନ ମାଲିକ। ସେତ ସଜ ଫୁଟା ଭବର ମଲି, ସେତ ସଜ ଫୁଟା ଭବର ମଲି ଗେ। ମୋର୍ ଧନ ମାଲିକ, ମୋର୍ ଧନ ମାଲିକ। ସୋୟନୀ ଗୋ, ଆର୍ କାଣା ହେଇଛେ ଜାନିଛ? ଆଗ ଘରେକେ ମୋର୍ ମନ ଟାନି ନେଲା ଧରି ରେ। ଆଦେ ବା ପି, ମା ଗୋ ପି। ଇଟା କାଣା ଆନିଛ ଗୋ? ବାବୁ ପିଉଥିଲା, ମାଗି ଦେଇଛେ। ଏ ବା ଉଠା ରେ, କାଟି ଗଲା ରେ ମୋର୍। ମାର୍ ଦେ ଟୁକେ। କୁଲାଟା ଇଟା ହାସ୍ ଦେ ଶିବୁ ନା ଗୋ। ଧର୍, ମା ଗୋ, କିଏ ଖାଉଥିଲା, କିଏ ପିଉଥିଲା? କାଁ କରମି? ଇ ମାନେ ତ ମତେ ଏନ୍ତା କରିଦେଇଛନ୍ ଗୋ। ଆଚ୍ଛା, ଆଗ ଘରେକେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ତେୟ ପରି। ଘରେକେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ତେୟ ପରି। ତାକେ ମନୁ ନାଇଁ ପାରୁଛେ ଭୁଲି। ତାକେ ମରି ଯିମି ଭାଲି ଭାଲି ଗୋ। ଲୁକଟା ବାଗତେ ଆଇଥିଲେ ହେନ୍ତା ହସି। କିଏ ଜାନେ? ସଦୁ ସମାନ ହେବା କେଁ? ବାସିକାନ ଟିକେ ପୁଛସି ରେ। ମୋର୍ ତେ ପୁଛବୁ କେଁ ସେଟା? ମୋର୍ ତେ ପୁଛବୁ କେଁ ସେଟା? ଏ ଧୋତିର୍ ତେ ପୁଛ। ସୈନି ଗୋ, ତାକେ ମରି ଯିମି ଭାଲି ଭାଲି। ସତ ସତ ଭୂତ ଭବର ମାଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଏନ୍ତା ହଉଥିସି ଦେଖ ତ। ସୈନି ଗୋ। କହ ଗୋ ବା। ଯଦି ଆନି ଦେବା ବଲେ କେନ୍ତା କରମି ଜାନିଛ? କେନ୍ତା ଗୋ ବା? ଯଦି ତୁଲି କରି ଆନି ଦେଲ ବଲେ ମୁଇଁ କାଣା କରମି ଜାନିଛ? କାଇଁ ନା? ସୈନି ଗୋ, ଆରେ ସରଗୁ ଟିକେ ତରା ଆନି ଖୁସାଥି ଦେମି। ଓହୋ ରେ। ଆଗୋ ବାଦଲୁ ଟିକେ କଲା ଆନି କାଜଲ ଲଗାମି। ହେ। ଦେଲୁ, ମାରି ଦେଲୁ। ଯଦି ଆନି ଦେଲ ସେଇ ମୋର୍ ମାଇକେ, ଇ ଜିନିଷଟା ମାନେ ମୁଇଁ ଆନି ଏକା ଯିମି। ଆଗୋ ବାଦଲୁ ଟିକେ ତରା ଆନି ଖୁସାଥି ଦେମି। ଆରେ ବାଦଲୁ ଟିକେ କଲା ଆନି ଆଖି ଲଗାମି। ହେ। ହେଟା କହେସ ଗୋ, କହେସ ହେଟା, କହେସ। ମୋର୍ ମାଇ ତ ସଜେଇ ହେଲେ ଗେ, ତାକେ ଆଇନାଥି ଦେଖୁଥିମି, ତାକେ ଦର୍ପଣଥି ଦେଖୁଥିମି। ମୋର୍ ମାଇ ତ ସଜେଇ ହେଲେ ଗେ, ତାର୍ ମୁଖକେ ମୁହଁ ଦେଖୁଥିମି, ତାକେ ମିଟ୍ ମିଟେଇ କରି ଦେଖୁଥିମି। ଯିମା ତ ବାବୁ ହୋ, ଆର୍ ସରଗୁ ଟିକେ ତରା ଆନି ଖୁସାଥି ଦେମି। ଆରେ ବାଦଲୁ ଟିକେ କଲା ଆନି କଜଲ ଲଗାମି। ସରଗୁ ଟିକେ ତଳେ ଆନି ହାତ ଦେମି, ବାଦରୁ ଟିକେ କଳେ ଆନି ଖୁଦେ ଲଗାମି। ହେ ବାବୁ ହୋ, ଆରେ ମୋର୍ ସଜନୀ ସଜେଇ ହେଲେ ରେ, ତାକେ ଆଉ ନାତି ଦେଖୁଥିମି, ତାକେ ଆଉ ନାତି ଦେଖୁଥିମି। ମୋର୍ ମାଇ ତ ସଜେଇ ହେଲେ ରେ, ତାକେ ଚେହେରା ତ ଦେଖୁଥିମି, ତାର୍ ମୁହଁକେ ମୁହଁ ଦେଖୁଥିମି। ସୈନି ଗୋ, କେନ୍ତା ହେଇଛେ ଜାଣିଛ? କେନ୍ତା ଗୋ ବେ? ଆରେ ଗୁପର ସହିତ ରାଧା ସୁନ୍ଦରୀ ମତେ କରିଛେ ସାତ ବେଉରା। ଆରେ ଦେଖଲା ବେଲୁ ଖାଏ ଗୋ, ମୁହଁକେ ମୁହିଁ ମୁହିଁ ସତା ହେନି ଦୋ ବେଉରା। ଆରେ ଗୁପର ସେ ରାଧା ମାଇକା ମତେ କରିଦେଲା ନ ବେଉରା। ଆରେ ମୁହଁକେ ମୁହଁ ଦେଖୁଛେ, ମିଟ୍ ମିଟ୍ ତ କରୁଛେ ସେ ତାର୍ ଚେହେରା। ଆରେ ଗୁକ୍ ଗୁକ୍ ତ ଦେଖୁଛେ, ମିଟ୍ କେ ମିଟ୍ କରୁଛେ ତାର୍ ଗୁଡ଼ି ଚେହେରା। ସେଥିର୍ ଲାଗି କାଣା କରମି ଜାଣିଛ କେ ଗୋ? ଆରେ ସେଥିର୍ ଲାଗି କାଣା କରମି ଜାଣିଛ କେ ଗୋ? ଆରେ ବାଦରୁ ଟିକେ, ସରଗୁ ଟିକେ, ଆରେ ବାଦରୁ ଟିକେ, ଆରେ ସରଗୁ ଟିକେ। ଏ ବାବୁ, ସବକୋ ନୂଆ ଆନମି, ଚୁରେଇ ଚୁରେଇ କରି ଆରୁ ଲଗେଇ ହସମି। ଏ ମା ଗୋ। ମୋର୍ ମାଇକେ। ସତେ କା ଗୋ ବାବା? ହଏ ଗୋ, ଆରେ ସରଗୁ ଟିକେ ତୋରା ଆନି ଖୁସା ଦେମି। ଆରେ ବାଦରୁ ଟିକେ ତୋରା ଆନି କଜଲ ଲଗାମି। ହେ। ଆରେ ମୋର୍ ସଜନୀ ସଜେଇ ହେଲେ ରେ, ତାକେ ନାଚି ଦେଖୁଥିମି, ତାକେ ଆଇ ନାଚି ଦେଖୁଥିମି। ମୋର୍ ସଜନୀ ସଜେଇ ହେଲେ ରେ, ତାକେ ଆଇ ନାଚି ଦେଖୁଥିମି, ତାକେ ଫଟୁ ଭଲିଆ, ଆରେ ଫଟୁ ଭଲିଆ, ଆରେ ଆଗେ ବସେଇ କରି ଦେଖୁଥିମି। ସୈନି ଗୋ, ତାହେଲେ ତମେ ଯଅ ମୋର୍ ଧନ, ମୋର୍ ମାଇର୍ ପାଖକେ ଟିକେ ଯଅ। ୱା, ୱା। ହ୍ୟାଲୋ। ଜେନା ଗୋ ବାବୁ? ଖାଇ କରି ଆଇସନ୍, ପଚର ନେଲେ ଦେଇଦିଅ। ଦେମି ଯେ। ପଲେଇ ଯାଉଛନ୍ ଯେ। ଏ ଆଜ୍ଞା, ମହରା ସର୍ଟେ ଖୁଆବେ ତ। ମହରା, ମହରା, ମହରା ସର୍ଟ। ମହରା ସର୍ଟ। ହଁ। ଆଗେ ମାମୁ, ଆଗେ ପଲଉଛ? କିଏ କିଏ ଆଇଥିଲ? ଯେ ମାମୁ, ଦେଖ ତ, ଇ ପିଲାର କଥା ଶୁଣୁଛେ କାଁ? ମା ପର ଲୋଲୋ, ତୁଇ କାର ସାଙ୍ଗେ ଜୋର କାନେ ଗୁଡ଼ଗୁଡ଼ ହଉଛୁ? ଖାଇବା ଲାଗି ବେଲେ ମରି ଏ ବାବୁ, ଯାଉଛେ। ସଖା, ଏ ମୋର୍ ବୁଆ, ତୁଇ କାହାର ପାଖେ ଆଇଛୁ? ମୋର୍ ସାଙ୍ଗେ ଆଇଛେ। ତମର ସାଙ୍ଗେ ଆଇଛେ? ହଁ। ଆର୍ ମୋର୍ ବି ଭାଗ ଖାଉଛେ। ହଁ, ଯେ ଆଗୋ ବାବୁ, ତୁମର ମାଇକେ ଆଜି ଆନ୍ଦେଲେ ଚଲେ। ହଁ, ସୟନୀ। ମାମୁ। ମୋର୍ ଆର୍ କିଏ ଅଛେ ଗୋ? ଗାଁ ନା। ତମେ ତ ମୋର୍ ଦୁଃଖେ ସୁଖେ ସବୁବେଲେ ଦୁସରା। ଯେ ତୁମର ମାଇକେ ନିକେ ଯିବାରଟା ଯିମି। ହେଲେ ମୁଇଁ ଜାଣା ବେଲେ ତାଣା ଦେଇ ପାରବ? କହ ଗୋ, କାଣା ଦେବ କହ? ମୁଇଁ ଜାଣା ବେଲେ ତାଣା ଦେଇ ପାରବ, କିରିୟା କର ମୋର୍ ମୁଡ୍ ଧର। ଆଗ ମୁଡର୍ କା କିରିୟା ଖାଏମୁ ଯେ, ଜାଣା ବେଲେ ତାଣା ଆନି ଦେମା, ତମେ ବି ଯିବ ବେ। ମାମୁ, ହେନ୍ତା ହେଲେ କହେସି ନି କେଁ? ଆହା, ମୋର୍ ରସିଆ ପିଲା। ଆହା, ମୋର୍ ରସିଆ ପିଲା। ହଁ। ଇ ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖେଇ ଦେ। ସତେ ବୋଲୁଥିଲେ। ହଁ, କରୁଛେଁ ଗୁଲଗୁଲା ଦେଖିକିରି ନି ବି ଯା ଟାଇମ୍ ହେଲେ। ମାମୁ ଗୋ, ଆହା, ମୋର୍ ରସିଆ ପିଲା। ଆହା, ମୋର୍ ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ଗୋ? ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ଗୋ? ଆହା ମୋର୍ ଦୂତୀ କା ଶୁଣା, ଆହା ମୋର୍ ଦୂତୀ କା ଶୁଣା, ରାଧାରାଣୀ ଦେବୁ ଗୋ ମୋର ସୁଦନ ଗା। କାନ୍ ଦେମି ଗୋ? ଯାହା ମାଗବୁ ଦେମି ତାହା ଧନ ସଜନୀ ରେ। ଏ ମା, ମତେ ଘ ଘ ଲାଗଲା, ଘ ଘ ଲାଗଲା, ଘ ଘ ଲାଗଲା। ଆଇଁ, ଆଇଁ। ଘ ଘ ଲାଗଲା, ଘ ଘ ଲାଗଲା। ସଜନୀ, ଯେ ଆନିଦେଲେ ତ। ମୁଇଁ ଆନିଦେଲେ ମତେ ଜାଣା ବେଲେ ତାଣା ଦେବ? ହଁ, ହଁ। ସତ ଦେବ? ଆହା ମୋର୍ ଦୂତୀ କା ଶୁଣା, ହେ ରାଧାରାଣୀ ଦେବୁ ଯା ମୋର ସୁଦନ ରେ। ଦେମି ଗୋ ବେ। ତତେ ଦେବି ଅନେକ ମୁଇଁ ଧନ ସଜନୀ ରେ। ସତ ତ? ତତେ ଦେମି ଅନେକ ମୁଇଁ ଧନ ସଜନୀ ରେ। ବାବୁ ଗୋ, ଏ। ଓ। ମୁଇଁ କାଣା କାଣା ଚାହୁଁଛେଁ, ମୋର କାଣା ଚାହୁଁଛ ଗୋ, ମୋର ମନ ପସନ୍ଦର ଜିନିଷ କେନ୍ କେନ୍ଟା ଜାନଛ? କାଣା ଗୋ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଆଚ୍ଛା। ଆର୍ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଏ ବାବୁ, ଇ ଗୁଡ଼ର ଲିତା ବେଲେ କାଣା ରେ ବୁଆ କାହାର? ମୁଇଁ ଅଲତା ନାଇଁ ମାଖିଲେ ମାମୁଁ ବୁଢ଼ୀ ପଛେ ହେନି ନ। ପଚରେ ଦେଖ ଆମର ଗାଁ ମାତି ଆଗ ନା କହିଦେ ଉଲଗିଟେ ହଉଛେ। କହିଦେ, ମୁଇଁ ଅଲତା ନାଇଁ ମାଖିଲେ ଘରୁ ବାହାରେ ନି। ତୋର ମୁଡ୍ ଖାଁ ବସି। ଖାଇବୁ କେଁ? ଗଟ୍ଟ ଖାଇମି। ନାଇଁ, ନାଇଁ, ହେଟା ନାଇଁ କହବାର୍। ହଁ। ଯଦି ଅଲତା ନେବା ଦୁତି ନାଇଁ ମାଖିଲେ ତାର ବୁଢ଼ା ଗାଲି ଦେସି। ଗାଲି ଦେସି ନା ଗୋ। ମାମୁଁ ଗୋ, ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆରେ। ଆଜି ହେତି ଲାଗି ଶାଢ଼ୀ ଲମ୍ବେଇ ଦେଇଛେଁ, ଅଲତା ନାଇଁ ପିନ୍ଧି ବୋଲି। ଆଗ ରହ ତ, ରହ ତ। ହାଁ? କାଣା ମାଗୁଛି ଦେଖେଇ ଦେ, ଦେଖା। ଅଲତା ଗୋ, ଅଲତା ଦେଖୁଛୁ କି ନି? ଚିରେ ମା, ଟେକୁଛେ। ଆମର ଯୁଗେ ଯୁଗେ ଥିବା କଥା ରସିଆରେ। ଆହା, ମୋର ଦୁତି କା ଶୁନ। ଆରେ କାନ କନା ଫୁଲ ଦେମି ମୋର୍ ଧନ ରେ। ସତ କଥା। ସତ୍ୟ ଦେମି ଗୋ। କେ ଜାନେ, ତୋର ବୁଆ ତ ହେନ୍ତା ଠକରୁ, ତୁଇ ବି ହେନ୍ତା ଠକରୁ ହେଇଥିବୁ। ନା ଗୋ, ନା ଗୋ ମା। ଇ ମା, ମାମୁଁ, ମାମୁଁ। ହଏ ଗୋ, ମୁଡ୍ ଗାଡ଼ି ଦେଲା ମା, ଆମେ। ସଇନି ଗୋ। ଆରେ କାନ କେ କାନ ଫୁଲ। ଆରେ ନାଖେ ବବି ଗୁନା ଜବାବ ମର ରେ। ହେଲା ଯେ ବିଶ୍ୱାସ କରୁଛେଁ। ରାଧାନୀ ଦେବୁ କେ ମୋର ସଜନୀ ରେ। ରାଧାନୀ ଦେବୁ କେ ମୋର ସଜନୀ ରେ। ବାବୁ ଗୋ, ଏ। ଓ, ଓ। ସବୁ ଜିନିଷ ଆନିଦେବ, ଏ। ଯେ କେନେ ଥିବୁ ଗୋ, ଏ? ମୁଇଁ ତ ଜାଣୁଛ ହେ ଛୁଆ ମାନ ସାଙ୍ଗେ ଖେଲୁଥିମି। ମୁଇଁ ଯେନେ ବଲମି ହେନେ ଥିବ ତ? ହଁ ଗୋ। କେନେ ଥିବ ଜାନିଛ? କେନେ ଥିମି ଗୋ? ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଆରେ ମୁଇଁ ଅଲଗା ଜାଗା ନେ ରହିସି କେ। ହେ କଦମ ତଲେ ଟାକିଥିମି ରାନୀ ରେ, ଦୁତି ସଜନୀ ଧରି। ଆନ୍ତି ଯେ, କେତେ ବେଲୁ କାଲ ଠାନୁ ଆନି ଦେତିନ। ହେଲେ କାଁ କରବୁ, ବର୍ଷା ଖାଇଦେଲା ରାତିରେ। ନାଇଁ ବୋଇଲେ ବି ନାଇଁ। ଆନ୍ତି ସାରତିନ। ନା ଗୋ ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ଗେଲୁ ଗୋ, ମୁଇଁ ଆନମି ରାଧିକା। ହେ କଦମ ତଲେ ଟାକିଥିମି। ଥିମି ରାନୀ ରେ, ମୋର ଦୂତୀ କେ ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। କଲେ, କଲେ, କଲେ। ତୁମର କାକା ଠାନୁ ବଲ ଗୋ ବାବୁଲାଲ। ହଏ ଗୋ କାକି। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ସତେ କେ? ଇ କଦମ ତଲେ ଜୁଗିଥିମି ଧନ ରେ, ରାନୀ ରେ, ଧରି ଆନବୁ ରାଧିକା। ସଜନୀ।